ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଏଟା ଏକଦମ୍ ସକାଲ ହେଲାନ, ଆଉ ଝାଡ଼ୁ ବାଡ଼ୁ କରିକରି ସାରିଛେଁ। ତାର୍ ପରେ ମୋର୍ ଗଧା ବୁଡ଼ା କରି ଯିବାର୍ ଅଛେ। ଡବା ଦେଖଲି, ଡବାଥି ସର୍ଫ ନା ଥାଇ, ଫିର୍ ସର୍ଫ ଥୋଡ଼େ ଭରି ପକାସିଁ କହିକରି ଗଲି। ପହେଲା ଥର ଏନ୍ତା ବ୍ଲଗ୍, ଏନ୍ତା ଭିଡ଼ିଓ ହଉଛେ, ତ ମୁଇଁ କରିଦଉଛେଁ, ଟିକେ ଭରି ଭୁରା ଦଉଛେଁ ଏଥି। ଭରି ସାରଲେ ଯାଇକରି ଗାଧି ଆଏମି, ଆଉ ତାର୍ ପରେ ମୋର୍ ପୂଜା ପାଠ୍ ଆଉ ସକାଲର୍ ରୁଟିନ୍ଟା ପୁରା ଭିଡ଼୍ ଭାଡ଼୍ ହେଇଯାଉଛେ। ବାବୁ ବିଲକୁଲ୍ ବି ସେନୁ ରହେବାର୍ କେ ଇଚ୍ଛା ନା କରବାର୍, ରହେବାର୍ ମତଲବ୍ ସାଙ୍ଗେ ହିଁ ରହେମି କହିକରି କହୁଛେ, ବେଲେ ମତେ ବିଜି ହେଇଯାଉଛେ। कैसे वीडियो करूँगी, ऐसे करेगा तो। उसके आंगनबाड़ी के दीदी के साथ में मस्त अकेला पढ़ाई करता है बोल के वीडियो कर दूंगी, फिर आयान देखेगा, रोएगा। नोनी को फिर फोन करेंगे, फोन करेंगे, तू स्कूल से आएगा तो, हाँ, है ना? नोनी को फोन करेंगे कि नहीं? हाँ? नोनी भाई। କେତେ ତାରିଖ? 30 ତାରିଖ। 30 ତାରିଖ। ସବୁ ଘରେ ଘରେ। ଇଟା 8 ଦିନ, ଇ 4 ଦିନ ବୁଲାମୁ ଗାଁ ଘରେ, ତାହା ବଜାର ନା ଯିମୁ କେଁ? ସୋମବାର ଦିନ। अच्छा हुआ, बढ़िया हुआ। चलो। हेलो फ्रेंड, ନାଇଁ ବଜାନବୁ ତ ଡବା ସବା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମସ୍ତ ଥିବେ, ଆମେ ବି ବଢ଼ିଆ ଅଛୁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍ ଥି ଆପଣଙ୍କୁ ବହୁତ ସାରା ୱେଲକମ୍। ତ ଟାଇମ୍ ହେଇଗଲାନ ବୋଧେ 10 ବଜଲାନ, ଗାଡ଼ି ଘେସରା ବାଦେ। ତ ଏତାର୍ ଆକ୍ଟିଭିଟି ଏନି ଟାଇମ୍ ଲାଗିଥିସି ନା, ବସ୍ ସ୍କୁଲକେ ଗଲେ ସବୁ ଡାଉନ୍ ହେଇଯାଏସି, କନ୍ଦା ଗୁଆ କରି ବସସି। ଆଉ ଆଜକା ସକାଲୁ ସକାଲୁ ଆପଣମାନେ ଦେଖିଥିବେ, ଭିଡ଼ିଓ ମୁଇଁ କରିଛେଁ ଜଷ୍ଟ ଟିକେ ବାଗେ, ବ୍ରତ ବିକିକେ ଆଇଥିଲେ। ଆଜକା କେତେ ତାରିଖ ହେଲାନ? ଆଜକା 18 ତାରିଖ ହେଇଗଲାନ। ଆଉ 8-10 ଦିନ ବାଦ, 8-10 ଦିନ କାଁ ବନେ ଦିନ ଅଛେ ନା, 8-10 ଦିନ ବାଦ ସାବିତ୍ରୀ ବ୍ରତ, ସାବିତ୍ରୀ ବ୍ରତ ଆସବାର୍ ଅଛେ। ତ ଇନୁ ସେ ବଡ଼ଖା ମା ଆଏସନ୍ ବିକିକେ, ତ ଘରକେ ଆଏସନ୍ ବେଲେ ଆମେ ଯେନ୍ତା ହେଲେ ରଖି ପକାସୁଁ। ତ ଦେଖୁନ୍, ଏଇଟା ହଉଛେ ଚୁଡ଼ି ଆଉ ବ୍ରତ ଆଉ ହଲ୍ଦି ଗଣ୍ଠି। ଏତ୍କି ରଖିଥିମି, ଯେନ୍ ଦିନ ପୂଜା ହେବା ସେଦିନ କାମ୍ ଆସ୍ବା। ତ ଏଛିନି ଆମେ ସ୍କୁଲନୁ ଆସ୍ଲୁନ, 9 ବଜେ ପଲେଇ ଆସିଛୁଁ। ତାରପରେ ଏଇଟା ପହେଲେ ରଖିଦେସି ନା। ସ୍କୁଲନୁ ଆସ୍ଲୁନ ଆଉ ମୋର୍ ନାସ୍ତା ପାନି କରିକିରି ବର୍ତନ ତନ ବି ସରଲାନ ଆଉ ପଖାଲ୍ ଉତରେଇ ଦେଇଛେଁ ଆଉ ଭିଣ୍ଡିର ସବଜି ବସାମି ଆଜକା। ବାପା ନେନ କାମ ଘର୍ ଗୁଟେ ଯାଇଛନ୍, ତାକର୍ ଯେନ୍ ଗୁରୁ ବାପା ଥିଲେ କି ନାଇଁ, କୀର୍ତ୍ତନିଆ ଗୁରୁ, ତାକର୍ ଆଜ୍ କାମ୍ ଅଛେ ଦଶକର୍ମ, ତ ସେନ୍କେ ଯାଇଛନ୍। ତ ଆମେ ଦୁଇ ତିନ୍ ଲୋକ୍ ଅଛୁଁ ଫିଲହାଲ୍, ବାବୁ, ମୁଇଁ, ମା ଆଉ ଦାଦା କରି। ତ ଦେଖୁନ୍ କେନ୍ତା ହଉଛେ, ଖାନା ବାନା ବନାସି ମୁଇଁ ଫଟାଫଟ। ଗରମି ତ ଲାଗୁଛେ, ଏନି ଟାଇମ୍ ପଙ୍ଖା ଚଲାବାର୍ କେ ବି ମନ୍ ନାଇଁ ଲାଗ୍ବାର୍, କେନ୍ ଯେ ଘେର୍ ଘର୍ ଘର୍ ଖାଲି ସାଉଣ୍ଡ ଥି ପୁରା ଇରିଟେଟ୍ ଲାଗିଗଲାନ। ତ ବାକି କେତେ ଲୋକ୍ କହୁଥିଲେ ମତେ ଇନଭର୍ଟରଟେ ନାଇଁ ପକାଅ ଦିଦି କହିକିରି। ତ ହଁ, ଇନଭର୍ଟର ନେମୁ, ଜଲ୍ଦି ସେ ନେମୁ କହିକିରି କହୁଛୁଁ, କାଏଁ ଯେ ଏନ୍ତି ତ ଧୁକା ଗଡା ହେସି ନା। ତ ଦେଖୁଁ କାଣା ହଉଛେ ଯେ ନେଇ ପାରମୁ କି ନା ନେଇ ପାରମୁ, ସେଟା ବି କନଫର୍ମ ନାଇନ। ଇଚ୍ଛା ତ କେତେ ଜିନିଷ୍ ଥିସି, ମତଲବ, ଇଚ୍ଛା କଲେ କାଣା, ଜରୁରତ ନା, ଜରୁରତ କେଭେ, ଯେତେବେଲେ ଯେନ୍ଟା ମନ୍ ଲାଗଲା, ସେଟା ଜରୁରତ ହେଇଯାଏତା, ମତେ ମିଲିଯାଏତା, ହେନ୍ତା ଟାଇପ୍ର ଲାଗୁଥିସି। ତ ଦେଖୁଁ କାଣା ହଉଛେ, କେତେବେଲେ କାଣା ହେବା, କିହେ କିଛି ନାଇଁ ଜାନବାର୍ ଆଗକେ ପଛକେ ନା। ପଛଟା ଟିକେ ହେଲେ ଜାନିଥିବ କି ଏନ୍ତା ହେଲାନ କହିକିରି, ଆଗକେ ତ କେହି ବି କିଛି ନାଇଁ ଜାନନ୍। ତ ଚାଲୁନ୍, ଆଜ୍ ଦେଖମା ବ୍ଲଗ୍ଟି କାଣା ହଉଛେ ଯେ। ଆମର୍ ବ୍ଲଗ୍କେ ଏନ୍ଜୟ କରୁନ୍, ବଢ଼ିଆ ଲାଗଲେ ଲାଇକ୍ ଟେ ଜରୁର କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରିବେ। ଯେନ୍ମାନେ ବି ନୂଆ ଅଛନ୍, ପ୍ଲିଜ୍ ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ, ଠିକ୍ ଅଛେ? ଲାଇକ୍ ଜରୁର କରିବେ, ଠିକ୍? କେତେଟା ଲାଇକ୍ ହେବା ଆଜକା ମୁଇଁ ଦେଖମି। ଆଜିର ବ୍ଲଗ୍ର ଲାଇକ୍କେ କାଲକେ ବତାମି ମୁଇଁ ସିଓର, ଠିକ୍ ଅଛେ? ଏଇଟା ଦେଖଲି ବୋଇଲେ ନା, ଏଇଟା ବାବୁର ସେ ଟଏଲେଟ୍ ହଉଥିଲା ସେଦିନ ମେଡ଼ିସିନ୍ ହେ, ତ ଏଥିରେ ସଂକରଣ କହୁଁ ଆମେ ହିନ୍ଦୀରେ, ଷ୍ଟ୍ରକ୍ଚର ଫର୍ମୁଲା। ତ ଏଇଟା ଆସିଛେ, COOH, CH3, methane, oxygen, nitrogen, ସବୁ ଅଛେ କହିକରି ଏଇଟା ଦେଇଛେ ସବୁ। ତାର ଷ୍ଟ୍ରକ୍ଚର ମାନେ କେମିକାଲ ଷ୍ଟ୍ରକ୍ଚର। ତ ଏଇଟା ଦେଖିଲି ବେଲେ ସୋର୍ ଆସିଗଲା। ସେ ମୋର୍ ମ୍ୟାଡ଼ାମ୍, ଟ୍ୟୁସନ୍ ଟିଚର୍ ସବୁ ସୋର୍ ଆସିଗଲା। ଅଫ୍ଲକ୍ସିନ୍, ମେଟ୍ରୋନାଇଡାଜୋଲ୍ ସବୁ ଅଛେ ଏଥି। ତ କାଁ କାଁଟା ଅଛେ, ଡ୍ରଗ୍ସ କାଣା ଅଛେ, ଇନଷ୍ଟ୍ରକ୍ସନ୍, ରିକମେଣ୍ଡେସନ୍ ସବୁ ଅଛେ। ପହଲେ ପଢ଼ବାର୍ କଥା ନା, ତ ଯେତ୍କି ବୁଝି ପାରବା ଏତ୍କି ପଢ଼ବା ନା, ଇଂଲିଶରେ ସବୁ। ନହେଲେ ମେଡିକାଲ ବାଲାକେ କି ସ୍କୁଲ ବାଲା ଫିର ଡକ୍ଟରକେ ପଚରା ଉଚରି କରି କହିଦେସୁଁ, କାଁ କରମୁ ନାଇଁ। ତ ଚାଲୁନ୍, ଆଜିର ବ୍ଲଗ୍କେ କଣ୍ଟିନ୍ୟୁ କରୁନ୍, ମୁଇଁ ସେ ଖାନା ବାନା ବନାସି ଫଟାଫଟ। ଆଚ୍ଛା, ଦେଖୁନ୍, ଏକଦମ୍ ଛୋଟ ଛୋଟ ବାଲା ଚନା ଥିଲା, ଫିର ଚନା କହେସି, ଆଲୁ, ଏକଦମ୍ ଛୋଟ ଛୋଟ ଯେନ୍ ଅଛି, ଏନ୍ତାଟା, ଦେଖୁନ୍, ଏନ୍ତାଟା ମାନକୁ କାଟିଛେଁ। ଆଚ୍ଛା, ଏକଦମ୍ ଛୋଟ ଛୋଟ ଯେନ୍ ବି ଥିଲା, ସେଟା ମାନକୁ, ଆଉ ସେଟା ନା, ଆଚ୍ଛା, ପିଆଜ ସର୍ ସର୍ ଭାଜମି। ବାପା ଥିଲେ ନା, କିଛି ବି ତୁନ୍କେ ପିଆଜ ସର୍ ସର୍ ରାନ୍ଧିଦେବ ବୋଇଲେ ସେ ନା ଖାନ୍। ତ ଆଜକା ବହୁତ ଦିନ ବାଦ ଆଲୁ ପିଆଜ ଭଜା କହନ୍ କି ହେନ୍ତେ ଟାଇପ୍ର ଭଜାଟେ ବନାମି ମୁଇଁ। ଆଲୁ, ପିଆଜ ଆଉ ଚନା ବି ବୁତରେଇଛେଁ, ପନିର ଚନା, ସବୁକେ ମିକ୍ସ କରିକିରି ବନାମି। ବହୁତ ଦିନ ବାଦ ବନଉଛେଁ। ବନାମି ବନାମି କହୁନ୍ କହୁନ୍ ନା କେବେ ବି ବନେଇ ନା ପାରୁଛି, କାଏଁ କି ଜଣେ ନା ଖାଇଲେ ଫିର୍ ବନାବାର୍ ଇଚ୍ଛା ନା ହୁଏ ନା। ତ ହେଥିଲାଗି ବୋଲିକିରି ନାଇଁ ବନଉଛେଁ। ଦେଖ। ତ ଏଟା ଦେଖୁନ୍, ମୁଇଁ ତୁନ୍ ଶାଗ୍ ଲଗେଇ ଲୁଗା ଦଉଛେଁ, ଯେନ୍ତା କି ଆପଣମାନକେ କହେଲି। ତ ମୁଇଁ ରଖି ସାରଲିନ ବ୍ରତ୍ ଚୁଡ଼ି ଯେନ୍ଟା ବି ରଖବାର୍ କଥା। ଦେଖମା ସେ ଟାଇମ୍ଟା କାଣା ହେବା ଯେ। ଏଛେନି ତ ବଢ଼ିଆ ବାଦଲିଆ ପାଗ୍ କରୁଛେ, ସେତେବେଲେ ଖରା କରବା କି ବାଦଲ କରବା ଯେ। ଯେତେବେଲେ ଉପାସ୍ କରବାର୍ ଥିସି, ଚଡ଼ଚଡ଼ିଆ ଖରା ଦେଇଦେସି, ହେନ୍ତା ବାଦଲ କରୁଥିସି କରୁଥିସି ଆଉ ଫେର୍ ଚଡ଼ଚଡ଼ିଆ ଖରା ଦେଇଦେସି, ବହୁତ ମୁସ୍କିଲ୍ ହେଇଯାଏସି ନା। ଯେନ୍ଟା କରବାର୍ କଥା ସେଟା ତ କରବ ହିଁ କରବ ବୋଲେ ଫିର୍ ବି ଟିକେ କଡ଼ା କରସି। ହାଲାକି ତ ବେଲକର୍ ଏ କହୁନ୍, ବେଲକର୍ କହେଲେ ବି ହେଇଯାଏସି, 2-3 ହେଇଯାଏସି ଆସ୍ବାର୍ ଆମର୍ ପୂଜା କରବାର୍ କରବାର୍। ତ ଆଜକା ଦେଖୁନ୍ ପୁରା ଇଟା ଖାଇଲୁ, ବହୁତ ଟେଷ୍ଟି ଥିଲା, ପୁରା ମନ୍ ଶାନ୍ତ ହେଇଗଲା, ମତଲବ ଖାଇବାର୍ ଇଚ୍ଛା ପୁରା ହେଇଗଲା ଲେଖା ଲାଗଲା। ଆଉ ମା ବି ଖାଇଲେ, ଆଉ ବାବୁ ବି ଖାଇଲା, ମୁଇଁ ବି ଖାଇଲି। ଚନା ବି ଥିଲା, ଆଲୁ ବି ଥିଲା। ଆଉ ଏତ୍କି ସାରା ଦେଖୁଥିଲି ବେଲେ ବହୁତ ସାରା ହେଇଯିବା କାଏଁ କହିକିରି କହୁଥିଲି। ସବୁ ପିଆଜଟା ତ ହେନ୍ତେ ବି ପଚି ଯାଏସି ନା, ଭଜା ହେଇ ସାରଲେ। ତ ଏଇଟା ସବୁ ଦେଖୁନ୍, ମସ୍ତ ସେ ହେଇଥିଲା, ମସ୍ତ ଏକଦମ୍ ସୁନ୍ଦରୁ ସୁନ୍ଦରୁ ହେଇଥିଲା। ଦେଖୁନ୍, ମୁଇଁ ଡାଇରେକ୍ଟ ଆପଣମାନଙ୍କୁ ଦେଖଉଛେ କେନ୍ତା ହେଇଛେ କହିକିରି। रोटी बनाई हूँ, खाएगा क्या? पापड़ वाला। कौन बोला मैं पकौड़ी बना रही हूँ बोल के? शाम को बनाएंगे, शाम को। कौन बोला मैं पकौड़ी बना रही हूँ बोल के? मैं तो नहीं बोली थी। नहीं बना रही हूँ बेटा पकौड़ी, कहाँ से लाऊंगी, बनाऊंगी वो? बनाएंगे, बनाएंगे, कल परसों बनाएंगे, ठीक है? तो आप खाते हो पकौड़ी? हाँ, खाते हो तो बनाएंगे, ठीक है? क्या? ତ ତାହାକେ କିଏ କହିଦେଇଥିଲା ଏନ୍ତା ସେନ୍ତା ବନଉଛନ୍ ତୋର୍ ମା, ଯା ଦେଖବୁ କହିକିରି। ତ ହେନ୍ତା ଏ, ସେ ଛୁଆମାନଙ୍କୁ ଯେନ୍ଟା କହେବ ସେଟା ହିଁ ସେମାନେ ସତ୍ ଭାବି ପକାସନ୍। ତ କହୁଥିଲା କି ମମି ମତେ ଦିଅ କହିକିରି, ତ କାହିଁଟା। ଆଜକା ମୋର୍ ଫ୍ରେଣ୍ଡ ମାନକର୍ ସାଙ୍ଗେ ଇଭିନିଂରେ କଥା ଲାଗିଛୁଁ, ଲେକିନ୍ ଜଲ୍ଦି ଟିକେ ଏଣ୍ଡ ହେଇଯାଇଛେ। ବହୁତ ସାରା ଗପ୍ ସପ୍ ଗପ୍ ସପ୍ କରୁଥିଲୁ ଭିଡ଼ିଓ କଲ୍ରେ। ଦେଖୁନ୍, ସ୍କ୍ରିନସଟ୍ ନିଆ ହଉଛେ, ତ ପୋଜ୍ ଦଉଛୁଁ ସଭେ ଗୁଟେ ଗୁଟେ। ବହୁତ ସାରା ବାତଚିତ କଲୁ, ବହୁତ ଦିନର ବାତ ଥିଲା ନା, ମତଲବ ବହୁତ ଦିନର ବାତ କଲେ, ବହୁତ ଦିନ ବାଦ ଅନଲାଇନ୍ ଆସିଥିଲୁ ଏଇଟା। ଆଉ ଭିଡ଼ିଓ କଲ୍ ଷ୍ଟାର୍ଟ କରିଥିଲେ ଏମାନେ, ତ ପୁରା ଗ୍ରୁପ୍ ହେଇଗଲା। ଆଉ ମାନଙ୍କୁ ବି ଆଡ଼୍ କରୁଥିଲୁ, ତ ନା ହେଲେ, ବହୁତ ଲୋକ୍ ନା ହେଇପାରିଲେ, ତ ଆମେ ଏଇଟା ପାଞ୍ଚ ଜଣ ହେଇଛୁଁ। ଆଉ କରିବନ କିଛି ଟାଇମ୍ ବାତ ବାତ କଲୁ, ଆଉ ଫ୍ରେଣ୍ଡ ମାନଙ୍କୁ ଦେଖିଲେ ଏନ୍ତେ ବି ମୁହଁନୁ ସ୍ମାଇଲ୍ ଆସି ଯାଏସି ନା, ଯେତେ କିଛି ହେଇଥିଲେ କି ନା ହେଇଥିଲେ ବି। ତ ବହୁତ ଦିନ ବାଦ ଏଇଟା କଥାବାର୍ତ୍ତା ଲାଗିଛୁ, ମେସେଜ୍ ବି ନା ହଉଥି। ଦୁରିଆ ଦୁରିଆ ହେଇଯିବ ବୋଇଲେ ଆଉ କିଛି ବି ଜଣା ନା ପଡ଼େ। ଆଉ ଦେଖୁନ୍, ଏଇଟା ଖାନା ଖାଇ ଯେନ୍ତା ବି ବସିଥିଲି ମୁଇଁ, ତ ଏଇখাନେ କାଣା କରିଛେ, ପଲଙ୍ଗ ନୁ ଏନ୍ତା ହିସାବେ ଉତରିଲା କି ପୁରା ମୋର୍ ପଖାଲ ଥି ପଡ଼ଲା। ତ ସେ ପଖାଲ ପଡ଼ୁନ୍ ପଡ଼ୁନ୍ ସେ ବି ପଡ଼ଲା, ଆଉ ପଖାଲ ବି ପଡ଼ିଗଲା, ତାର୍ ଦିହେଁ ବି ପଡ଼ଲା, ମୋର୍ ଦିହେଁ ବି ପଡ଼ଲା। ତ ଏଇଟା ପହଲେ ସାଫ୍ କରବାର୍କେ ଲାଗ୍ବା, ତାର୍ ପରେ ଯାଇକିରି ମୁଇଁ ଖାଇକେ ପାରମି। ତ ସାଙ୍ଗେ ସେ ବି ଖାଇବା ଫିର୍ ଏନ୍ତା ଏନ୍ତା ଏ। खाना पड़ेगा कि नहीं पड़ेगा? चलो बैठो। ଫିର୍ ଆପଣମାନଙ୍କର ସାଙ୍ଗେ ଡାଇରେକ୍ଟ ଇଭିନିଂରେ ଭେଟ୍ ପଡୁଛେଁ। କାଣା ହେଇଛେ, କପଡ଼ା ଫପଡ଼ା ବି ଚେଞ୍ଜ କଲି, ତାର୍ ପରେ ଯାଇକରି ଖାଇକେ ବସଲି। ଆଉ ଆଜକା ଏତ୍କି ସାରା ମୋର୍, ମତଲବ, ମୋର୍ଟା ଦୁଇଟା ହେଇଯାଇଥିଲା, ଗୁଟେ ତ ଭିଜେଇ ଦେଇଥିଲା, ଗୁଟେ ଗାଧିଥିଲି, ତ ଦୁଇଟା ମୋର୍ ଶାଢ଼ୀ ହେଇଯାଇଥିଲା। ତାର୍ ପରେ ତାପନେ କେତେ ଥର ଭିଜିଛି ଆଉ କେତେ ଥର ଆଜକା ବଦମାସି କରିଛେ ଯେ ନାଇଁ କହନା, ଚାର୍ ପାଞ୍ଚ ଯୋଡ଼ି, ଚାର୍ ପାଞ୍ଚ ପେୟାର, ଯୋଡ଼ି, ସାର୍, ଯେନ୍ଟା ବି କହୁନ୍, ହେତ୍କି କପଡ଼ା ଗନ୍ଦା କରିଥିଲା। ତ ମୁଇଁ ସେଟା ସବୁ ସଖଲି ସଖଲି ଆଜକା ବହୁତଟେ କପଡ଼ା ହେଇଯାଇଥିଲା। ତ ଚାଲୁନ୍, ଆଜିର ବ୍ଲଗ୍ ବହୁତ ଜ୍ୟାଦା ଲମ୍ବା ନାଇନ। ବ୍ଲଗ୍ ଯଦି ଭଲ୍ ଲାଗିଥିଲେ ଲାଇକ୍ଟେ ଜରୁର କରବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବେ। ଆଉ ବହୁତ ସୁନ୍ଦର ସୁନ୍ଦର କମେଣ୍ଟ ମାନେ କରସନ୍, ତ ବହୁତ ଖୁସ୍ ଲାଗ୍ସି। ଆଉ ତ ଆପଣମାନେ ହେନ୍ତା ମସ୍ତ ମସ୍ତ କମେଣ୍ଟ ମାନେ କରୁନ୍, ମୁଇଁ ସେଟା ମାନେ କମ୍ୟୁନିଟି ପୋଷ୍ଟରେ ଦେମି ନା। ତ ଠିକ୍ ଅଛେ, bye bye, take care, see you। ଭଲସେ ଥିବେ, ଆମର ଭିଡ଼ିଓ ଦେଖୁଥିବେ, ବାଏ ବାଏ।